ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର। ମୁଇଁ ସଞ୍ଜୁ ସ୍ୱାଗତ କରୁଛେଁ ମୋର୍ ଆଜିର୍ ମିନି ବ୍ଲଗ୍‌କେ। ତ ଫ୍ରେଣ୍ଡସ୍, ଆପଣମାନେ ଭାବୁଥିବେ ଇଟା ଦୁଇ ଜଣ କାହିଁ ଚାଲଲେ ବୋଲିକିରି। ତ ଭିଡ଼ିଓର ଲାଷ୍ଟ ତକ୍ ଆପଣମାନେ ଦେଖୁନ୍, ଭିଡ଼ିଓ ଜାନିପାରବେ ଯେ କାହିଁ ଚାଲଲୁ ବୋଲିକିରି। ତ ଆଜ୍ଞା ଦେଖୁନ୍, ଇଟା ପୁରା ଏକାନ୍ ମୁଜିକରି ଗାଡ଼ି ଛାଡୁଛନ୍। ଆର୍ ଇ ଏରିଆରେ ନିକେ ବହୁତ୍ ଗାଡ଼ି ଚଲାବାର୍ ଲାଗି ବହୁତ୍ ମସ୍ତ ଲାଗୁସି ବି। ଛିନା ଏରିଆ, ସେଥି ଗାଡ଼ି ମଟର ଯାନା ଆନା ନାଇଁ। ତ ଲେଟ୍ ବି ହେଲାନ ଆଉ ବହୁତ୍ ଖରା ବି ହଉଛେ। ତ ଦେଖୁନ୍, ଆମେ ପହଞ୍ଚି ଗଲୁ। ଇଟା ଗୁଟେ ମାର୍କେଟଟେ, ଯେନ୍ଟା କି ଟିଟଲାଗଡ଼ରେ ଇ ମାର୍କେଟ ଅଛେ। ହଁ ଫ୍ରେଣ୍ଡସ୍, ଆପଣମାନେ ଠିକ୍ ଶୁନଲେ, ଆମେ ଆସିଛୁଁ ଟିଟଲାଗଡ଼। ତ ଟିଟଲାଗଡ଼ରେ ଇ ମାର୍କେଟଟା ଅଛେ ଦେଖୁନ୍। ଆଉ ଇ ମାର୍କେଟରେ ନିକେ ଆପଣମାନେ ଯେତେ ଆମର୍ ଏସଏଚଜିର ମା ମାନେ ଯେତେ ପ୍ରଡକ୍ଟ ବାହାର କରୁଛନ୍, ଇ ଦୁକାନ ମାନକେ ପାଇଯିବେ। କିନ୍ତୁ ଆଜି ତ ସବୁ ଦୁକାନ ମାନେ ଖୋଲା ନି ଥେଇ, ସବୁ ବନ୍ଦ ଥିଲା। ଆରୁ ଟାଇମ୍ ହେଇଯାଇଥିଲା ନ ଆମର୍ 10:30, 11 ବାଜି ଯାଇଥିଲା ନ। ଆଉ ଇ ଦୁକାନଟା ହଉଛେ, ଷ୍ଟଲଟା ବନ୍ଦ ଯେନ୍ କରାହେଇଛେ, ଇଟା ବିଏଫ୍ଏନ୍ଏଫ୍ ପ୍ରଡ୍ୟୁସର କମ୍ପାନୀର ଇଟା ଗୁଟେ ଆଉଟଲେଟ୍ ଲଗା ହେଇଛେ। ବାକି ଆଜି ଇଟା ଖୋଲା ନି ହେବାର୍ ତାଲ୍, ଏତ୍କି ଲେଟ୍ ହେଇଗଲାନ ବି, ଆରୁ ସେ ମହାତ୍ମା ତାର୍ ନି ଆସବାର୍ ତାଲି। ଯଦି ଆସିଥିତେ ବଏଲେ ବି କାଣା କାଣା ଅଛେ, କାଣା କାଣା ଦେଖିକିରି ମୁଇଁ ଯଦି ଯେନ୍ଟା ନେବାର୍ ଥିବା ବଏଲେ ମୁଇଁ ନେଇ ପାରିଥିତି। ବାକି ତ ଖୋଲା ତ ନି ହେବାର୍। ଆର୍ କେନିଟା ବି ଇଟା ନି ଖୋଲା ହେବାର୍ ତାଲି ଏତ୍କି ବେଲ୍ ତକ୍। କାଁ ହେଲା ଯେ କେଜାନେ ନି ଖୁଲବାର୍, କିଏ ସେମାନେ ଖୁଲା ଖୁଲି କରୁଛନ୍ କାଣା ଯେ ମୁଇଁ ନି ଜାନବାର୍। ବାକି ନି ଖୁଲବାର୍ ତାଲି ଇଟା ସବୁ ଷ୍ଟଲ୍ ମାନେ ଦେଖୁନ୍ ବନ୍ଦ ବନ୍ଦ ହେଇଛେ। ତାର୍ ପରେ ମୁଇଁ ପହଞ୍ଚି ଆଇଲୁ ଆମର୍ ବାବୁର ସେ ଜ୍ଞାନୋଦୟ ଏକାଡେମୀକେ, ତାର୍ ଅଫିସ୍ କ୍ୱାର୍ଟରରେ। ମୁଇଁ ଟିକେ ଇଟା ତାର୍ ଚେମ୍ବରରେ ବସିକରି ନିକେ ମୁଭିଂ ଚେୟାରରେ ବସିକରି ଟିକେ ଷ୍ଟାଇଲ୍ ଟିକେ ମାରସି ବଏଲି। ଆରୁ ଫ୍ୟାନ୍ ଫୁନା ଚଲେଇ ଦେଇକରି ବହୁତ ଆରାମ ଲାଗୁଥିଲା। ଆଉ ବାବୁ ଆରୁ ତାର୍ ବାପା ଗଲେ, କାଣା ମାର୍କେଟିଂ କରବାର୍ ଥିଲା, ସେନ୍କେ ପଲେଇ ଗଲେ। ତ ମୁଇଁ ଟିକେ ଇଟା ବସିକରି ଟିକେ ଷ୍ଟାଇଲ୍ ଫାଇଲ୍ ମାରସି ବଏଲି, ଆଉ କାଣା। ଆଜି ସଣ୍ଡେ ବି ଥିଲା, ତ ଛୁଆମାନେ ବି କେହି କେହି ନି ଆସିଥେଇ, ସେଥିର୍ ଲାଗି ଇଟା ବସିଛୁଁ। ଆଉ ତାର୍ ପରେ ଏତ୍କେ ଆମେ ପଲେଇ ଆସ୍ଲୁ ତାର୍ ଏକାଡେମୀରୁ, ହୋଟେଲରେ ଖାନା ପିନା କଲୁ, ଆରୁ ଆମେ ପଲେଇ ଆସ୍ଲୁ ବେଲଗାଁ ବାଟୁ କରିକି ନିକେ, ବେଲଗାଁ ରାସ୍ତାରେ ଇଟା ଆମେ ପଲେଇ ଆସୁଛୁଁ। ତ ଇଟା ଇନର୍ ଦେଖୁନ୍ ପରିବେଶଟେ ବହୁତ ସୁନ୍ଦର ଲାଗଲା ମତେ ଦେଖିକରି। ଆଉ ଦେଖୁନ୍, ପୁରା ରୋଡ ବି ବହୁତ ବଢ଼ିଆ ହେଇଛେ, ପୁରା ଏକଦମ୍, ପୁରା ସବୁ ଦିଶୁଛେ। ତାର୍ ମାନେ ଗଛ୍, ସାଇଡ୍ ସାଇଡ୍‌ରେ ଯେନ୍ ତାର୍ ଗଛ୍ ମାନେ ଲାଗିଥିସି ନିକେ, ଆମର୍ ବଲାଙ୍ଗୀରରୁ ଯେତେବେଲେ ଟିଟଲାଗଡ଼ ରାସ୍ତା, ଇ ରାସ୍ତାରେ ନି କିଛି ଗଛ୍ ଖୁଁଟ୍ ବି ନି ଲାଗବାର୍, ବହୁତ ବଢ଼ିଆ ହେଇଛେ। ଆଉ ଗାଡ଼ି ବି ବହୁତ ବହୁତ ବଢ଼ିଆ କରି ଇଟା ଚଲେଇ ହେବା। ଆରୁ ଇନ କିଛି ଏକ୍ସିଡେଣ୍ଟ ଫେକ୍ସିଡେଣ୍ଟର ତାର୍ ମାନେ କିଛି ନି ହଏ ତାନ୍ ଲାଗୁଛେ। ବାକି କାଁ ହେଲା ଯେ କି ଆମର୍ ରୋଡଟା ସବୁ ଦିଶୁଛେ କିନି, ଗଛ୍ ଖୁଁଟ୍ ବି କିଛି ନାଇଁନ, ସେଥିର୍ ଲାଗି ଆର୍ ବେଶୀ ତାର୍ ମାନେ ଟର୍ନିଂ ଜାଗା ନାଇଁ ସେ। ତ ଆମେ ଫାଇନାଲି ଆମେ ପଲେଇ ଆସ୍ଲୁ ଆମର୍ ଗୁଟେ ସାର୍‌ଙ୍କର୍ ଘରକେ। ଆଉ ଦେଖୁନ୍, ଇଟା ତାକର୍ ବାରିଆଡ଼େ ଯେତେବେଲେ ଗଲୁ ନିକେ, ବହୁତ ସାରା ଲେମ୍ବୁ ଫଲିଛେ, ଆଉ ଏତେ ବଡ଼୍ ବଡ଼୍ ଲେମ୍ବୁ ତ ମୁଇଁ ନି ଦେଖିଥେଇ ତାଲ୍। ଦେଖୁନ୍, ବହୁତ ବଡ଼୍ ବଡ଼୍ ଲେମ୍ବୁ ଆର୍ କେତନି କେତେ ଫଲିଛେ। ତ ମ୍ୟାଡ଼ାମ୍ ମତେ ଇଟା ଦୁଇ ଚାରିଟା ତୁଲିଦେଲେ। ତ ମତେ ଦେଖିକରି ବି ବହୁତ ଖୁସି ଲାଗଲା। ଆଉ ଦେଖୁନ୍, ଭିଡ଼ିଓ ଟିକେ ଇଟା ସୁଟ୍ କରିଦେସିଁ ବଏଲି, ଆଉ ଦେଖୁନ୍, ଇଟା ଭିଡ଼ିଓ ଟିକେ ସୁଟ୍ କରିଦେଇଛେଁ, କେଡ଼େ କେଡ଼େ ଲେମ୍ବୁ ଦେଖୁନ୍। ତ ଇଟା ଥିଲା ମୋର୍ ଆଜିର୍ ଭିଡ଼ିଓ। ଭିଡ଼ିଓକେ ଯଦି ଭଲ୍ ଲାଗ୍ବା ବଏଲେ ଲାଇକ୍, କମେଣ୍ଟ, ସେୟାର ଟିକେ କରବେ। ଆଉ ଏନ୍ତା ଲେମ୍ବୁ ଇଟାକେ କାଁ ଲେମ୍ବୁ କହେସନ୍ ଯେ ଆପଣମାନେ କମେଣ୍ଟ ଦ୍ୱାରା ବତାବେ। ମୁଇଁ ତ ଇ ଲେମ୍ବୁକେ ଫାର୍ଷ୍ଟ ଦେଖିଥିଲି, ଫାର୍ଷ୍ଟ ଦେଖିଲି ଆଜି, କେବେ ଆଗରୁ ନି ଦେଖିଥି। ତ ଠିକ୍ ଅଛେ, ଟାଟା, ରହୁଛେଁ, ବାଏ।